ହ୍ୟାଲୋ ସାଙ୍ଗମାନେ, welcome to my YouTube channel Ayanshi Vlog। ଆଜି ବନାଇବା ଆମେ କୁବି ଆଳୁ ବରି। ତ ବନାବାର୍ ଲାଗି ମୁଁ ଆଲୁ, କୁବି, ବରି ଆର୍ ଟମାଟର କାଟି କରି ରଖିଛେନ। ଗୁଟେ କଢ଼େଇ ନେମା, 2-3 ଚାମଚ ତେଲ୍ ଡାଲମୁ। ତେଲ୍ ଡାଲିଦେନି ଦେଖ ମୁଇଁ। ତାପରେ ବରି ଆନମି, ବରିକେ ଟିକେ ଭାଜି ନେମି ଭଲ୍ କରି। ଲାଲ୍ କରି ଭାଜି ନେମି ବରିକେ ଟିକେ। ତାପରେ ବରି ଦେଖ, ଆମର୍ ବରି ହେଇଗଲାନ। ଗିନାଥି ଏଛେନ୍ କାଢ଼ି ନେମି। କାଢ଼ି ସାରଲା ପରେ କୁବି କାଟିଥିନି, ସେ କୁବିକେ ବି ଟିକେ ଭାଜି ଦେମି ଭଲ୍ କରି। ଭଲ୍ କରି ଭାଜଲା ପରେ ଟିକେ ଲାଲ୍ କରି ଭାଜି ଦେମି। ନହେଲେ କଚା କଚା ଥିବା। ଲାଲ୍ କରି ଭାଜି ପୁରା ସିଝିଯିବା ବାଗି। ଦେଖ ସାଙ୍ଗମାନେ, ଆମର୍ କୁବି ବି ହେଇଗଲା। ଗିନାଥି ଇଟାକେ ବି କାଢ଼ି ଦେମି। କାଢ଼ି ସାରଲେ ଗରମ ତେଲ୍ ତ ଡାଲିଛେଁ ନା, ଟିକେ ସେର୍ସୋ ପକେଇଦେମି। ସେର୍ସୋ ପକେଇଦେମି। ସେର୍ସୋ ହେଇଗଲେ ଫୁଟ୍ ଫାଟ୍ ଫୁଟ୍ ଫାଟ୍ କରି ଫୁଟିଯିବା ସେର୍ସୋ। ତାପରେ ଡାଲିଦେମି ମସଲା, ଜିରା, ଧନିଆ, ଲେସୁନ୍, ଉଇଲ୍, ମିର୍ଚା, ଯେନ୍ଟା ବାଟି କରି ରଖିଥିନି, 1 ଚାମଚ, ବଡ଼୍ ଚାମଚରେ ଡାଲିଦେମି, ଭଲସେ ଭାଜିଦେମି। ଟିକେ ଗୁଣ୍ଡ ମସଲା ପକେଇଦେମି। ଫେର୍ ଭଲସେ ଟିକେ ହଲେଇ ହଲେଇ କରି ଭାଜିଦେମି। ଭାଜି ସାର୍, ତାପରେ ଟମାଟର ମୁଇଁ କାଟି କରି ରଖିଥିନି, ଯେନ୍ ଟମାଟର, ତାପରେ ଟମାଟର ଏନେ ଦେମି। ଆମର୍ ମସଲା ଦେଖ ରେଡି ହେଇଗଲାନ। ଟମାଟର ଡାଲିଦେମି ଗୁଟେ ଗିନା, ଲାଲ୍ ଗିନାଥି। ଦେଖ ସାଙ୍ଗମାନେ, ଟମାଟରକେ ବି ଡାଲିଦେନି, ଭଲସେ ଭାଜିଦେମି ଟମାଟରକେ ମସଲା ସାଙ୍ଗେ। ଭାଜି ସାରଲା ପରେ ଟିକେ ନମକ ଦେଇଦେମି ଅଧା ଚାମଚ, ଭଲସେ ଭାଜିଦେମି ପୁରା ଯେନ୍ତା ଟମାଟର ସିଝି ସିଝା ଯିବା, ଚଟନି ବାଗିର୍ ହେଇଯିବା, ହେନ୍ତା କରି ଭାଜିଦେମି। ତାପରେ ଟିକେ ପାଏନ୍ ଟିକେ ଦେଇଦେମି। ଭଲସେ ପାଏନ୍ ଟିକେ ଦେଇଦେଲା ପରେ ଫିର୍ ଭଲସେ ଭାଜିଦେମି। ତାପରେ ଟିକେ ଢାକିଦେମି, ଭେଜା ଭଲସେ ଚଟନି ବାଗିର୍ ହେଇଯାଉ ବୋଲିକରି 5-6 ମିନିଟ୍ ପରେ ଉଘରେଇ ଦେମି। ଫିର୍ ଦେଖ, ଆମର୍ ଟମାଟର ମସଲା ଭଲସେ ପୁରା ଚଟନି ବାଗିର୍ ହେଇଗଲାନ। ଏଥି ତାପରେ ଯେନ୍ କୁବି ଆଲୁ କରି ଏନେ ଡାଲିଦେମି। ଫେର୍ ଘାଣ୍ଟି ଦେମି ଭଲସେ। ଭଲସେ ପୁରା ଯେନ୍ତା ମିଶି ମୁଶା ଯିବା, ଭଲସେ ଘାଣ୍ଟି ଦେମି। ସବୁ ମସଲା କୁବି ଆଡ଼େ ଲାଗି ଲୁଗା ଆଲୁ ଗୁଲା ଚଟପଟା ବାଗି ଭାଜି ଦେମି। ଭାଜି ସାରଲେ ପାଏନ୍ ଟିକେ ଦେଇଦେମି। ଦେଖ, ଭାଜି ଦେମି ଭଲ୍ କରି, ପାଏନ୍ ଟିକେ ଦେଇଦେମି। ମସଲା ପୁରା ଏକଦମ୍ ୟମି ଟେଷ୍ଟି ଲାଗ୍ବା ଆମର୍ କୁବି ରନ୍ଧା। ଟିକେ ଅର୍ ପାଏନ୍ ଦେମି। କୁବି ଝୋଲ୍ ବନିଗଲା। ଟିକେ ଧନିଆ ପତର୍ କାଟି ନେସି ଛୋଟ୍ ଛୋଟ୍ କରି, ବାଛି ବୁଛା କରି, ଫେର୍ ପାଏନ୍ ଆର୍ ଟିକେ ଦେଇଦେସି। ଟିକେ ଝୋଲ୍ ଜୋ କରବାର୍ ଅଛେ, ଭାତ୍ ସାଙ୍ଗେ ସାନି ସାନି ଖାଇବାର୍ ଲାଗି। ତ ଫେର୍ ଟିକେ ଢାକି ଦେସି। ଫେର୍ 5-6 ମିନିଟ୍ ଗଲେ ଫେର୍ ଉଘରେଇ ଦେମି। ଦେଖ, କେତେ ଡବ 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 କରୁଛେ ଆମର୍ କୁବି ତରକାରୀ। ଧନିଆ ପତର୍ ଯେନ୍ କାଟିଥିନି, ସବୁଆଡ଼େ ଟିକେ ଦେଇଦେସି। ବଡ଼ି ବି ଦେଇଦେସି। ସବୁ ଦେଇଦେଲା ପରେ ଭଲ୍ କରି ଘାଣ୍ଟି ଘୁଣ୍ଟା କରି ଦେଖ, ଆମର୍ କୁବି ଆଲୁ ବରି ଝୋଲ୍ ତରକାରୀ ହେଇଗଲା। Thank you for ମୋର୍ ଭିଡିଓ ଦେଖବାର୍ ଲାଗି ସାଙ୍ଗମାନେ। ଧନ୍ୟବାଦ।